ରାତିକେ ଆର୍ ଭୁଲି ଗଲୁ ତୁଇ ବୋ। ଦୂତୀ ଗୋ। ବାବୁ। ସ୍ୱାମୀ, ଆମେ ଅଛୁ ଗୋ। I love you. ତମକେ ମୁଇଁ ଆଘ କେତେ ଭଲ ପାଉଥିଲି, ତମେ ଜାନିଛ? I hate you ଗୋ ତୁମେ, I hate you ଗୋ, I hate you. ହେନ୍ତା ନାଇଁ କହ। ମୋର୍ ଦିଲ୍ ଖଡ଼ ଖଡ଼ ହେଇଯିବା। ଏତେ ତୁମର ନିଜର ଯଦି ଦିଲ୍ ଭିତରର I love you ବନେଇଥିଲେ କି ନାଇଁ, ଏନ୍ତା ମତେ ଆର୍ ଜଣେ କେ ଆନିଦେବ ବୋଲି ନାଇଁ କହେ ତ। ଲେକିନ୍ ମୁଇଁ ତମକେ କେତେ ବିଶ୍ୱାସ କରିଥିଲି, ମୋର୍ ବିଶ୍ୱାସରେ ବିଷ ଦେଇଦେଲ। କହ ତ। ଯେ କାହାର ଆଡୁ ସେ ଦୁଇଟା ଛୁଆ ହେଇଥିଲେ ଆର୍ ଇ କପଟିଆ କାଣା କରିଥିଲେ ଯେ ଟିକେ ପଚର। ଯେତେବେଲେ ମୋର୍ ଦୁହି ଛୁଆ ତାକର ଆଡୁ, ତାକର ଅଂଶରୁ ଜନ୍ମ ହେଇଥିଲେ, ସେତେବେଲେ ଲୋକ୍ ଜାନଲେ କାଣା ବଲବେ ବଏଲେ, ଆର୍ କଲେ କଲେ ତମକେ ଜୁହାର କରୁଛେଁ, ମୁଡ଼ିଆ ମାରୁଛେଁ ସଜନୀ। ହେ ଅମରି ବୁନା ନେଇ କେଁ, ଜୁରେ ଯେନ୍ ଅମରି ଅଛେ, ହେନେ ଦୁହି ଛୁଆ ଟଟିକେ ଚିପି କରି ଲେକରି ଗୁରେଇ କରି ବୁଡ଼ବୁଡ଼ି ଦେବ ଯବ। ଇ ପିଲା, ଇ କପଟିଆ। ହେ ରସିଆ ରେ, କେ ଦୋଷ କରିଥିଲି ମୁଇଁ, ପିରତିକେ ଭୁଲି ଗଲୁ ତୁଇ ମୋର୍। କେ ଦୋଷ କରିଥିଲି ମୁଇଁ ତୋର୍ ଯେ, ପିରତିକେ ଭୁଲି ଗଲୁ ତୁଇ ମୋର୍। ଛୁଆ ଦିନ ଲୁକ୍ ଲୁକାନି, କାଚି କୁଡ଼ି ଖେଲ, ମନେ ପଡୁଛେ ରେ ଧନ ଆଗ ଲାଡ଼ ଗେଲ। କାଏଁ ପିରତି କଲୁ? ଏ ମା, ହେନ୍ତା ନି ହବୁ ତା। ଆଗରୁ ବାବୁ କେନ୍ ଅସୁବିଧା କରୁଥିଲେ? ଏଭେ ବାବୁ ଅସୁବିଧା କଲେ ଗୋ ମାମୁଁ। ଶୁଣ ତ। ହଁ। ମୁଇଁ ତମର ପକ୍ଷେ ଅଛେଁ। କାଣା ଅସୁବିଧା ବଘା? ତମେ ଜାନିଥିବ। ସୁବିଧା ଅସୁବିଧା ମୁଇଁ ବୁଝମି ପୁତା। ହଏ। ଛୁଆ ଦିନ ଲୁକ୍ ଲୁକାନି, କାଚି କୁଡ଼ି ଖେଲ, ମନେ ପଡୁଛେ ରେ ଆଗ ଲାଡ଼ ଗେଲ। କାଏଁ ଯେ ପିରତି କଲୁ, ଏତେ ସପନ ତୁଇ ଦେଖାଲୁ। କାଏଁ ଯେ ପିରତି କଲୁ, ଏତେ ସପନ ତୁଇ ଦେଖାଲୁ। ମନେ ଯଦି ରଖିଥିଲୁ ତ, ଆର୍ ପିରତିକେ ଭୁଲି ଗଲୁ ତୁଇ ମୋର୍। ରସିଆ ରେ, ଓ, କାଏଁ ଦୋଷ କରିଥିଲି ମୁଇଁ ତୋର୍ ଯେ, ପିରତିକେ ଭୁଲି ଗଲୁ ତୁଇ ମୋର୍। କାଏଁ ଦୋଷ କରିଥିଲି ମୁଇଁ ତୋର୍ ଯେ, ପିରତିକେ ଭୁଲି ଗଲୁ ତୁଇ ମୋର୍। ଯେ ନା ଗୋ ସୁନା। କହ ଗୋ ଧନ। ମୁଇଁ ତମକୁ କେଭେ ଧୋକା ନାଇଁ ଦିଏ ଗୋ ସୁନା। ଯୁଗେ ଯୁଗେ ସବୁ ଯୁଗେ ତମର ଆର୍ ମୋର ଭାବ ଥିବା। ତମେ ହେନ୍ତା ବୋଲି ନାଇଁ ଭାବ ସୁନା। ଯେ ମୋର ମାଇଁ ଘରନିକେ ଯିବ କି ନି ଟିକେ କହିଦିଅ ସୁନା। ଯେ ନା ଗୋ ମାମୁଁ, ଯେ ଯାହାକେ ଭଲ ପାଏସି ଜୀବନରୁ, ହେଲେ ନିଜର ଦିଲଟା କାନ୍ଦୁଥିସି, ନିଜର ଭିତରଟା କାନ୍ଦୁଥିସି, ହେଲେ ତାର ଲାଗି ସବୁ କିଛି କରସି ଗୋ ପିଲା, ନାଇଁ କେଁ? ଯିମି ଗୋ ସୁନା, ଯେ ମତେ କାଣା କାଣା ଦେବ କହ ତ, ତୁମେ କେନେ ଥିବ ଜାନିଛ? କେନେ ଥିମି ଗୋ? ଆଗ ହେ କଥା ଯଦି କହିତି ତ। କେତେ ବେଲୁ ଆସି ସାର୍। ଯେ ଶୁନ ତ ଗୋ ପିଲା, ଇ ବାବୁ ଲାଗି ଗୁଟେ କେନ୍ତା ଜାଗା ରଖିଛେଁ ଜାନିଛ? ସେନେ କଣ୍ଟା ବି ଥିସି, ଜାନିଛ କି ନି? ଆଗୋ ବାବୁ। କହ, କହ। ଯେ ଶୁନୁଥ, କେନେ ତୁମେ ଥିବ, ଆର୍ ତୁମ ରାଧା ମାଇକେ ମୁଇଁ ଯାଇକରି ଆନିକରି ଭେଟ କରେଇଦେମି। କହିଦିଅ। ସତେ, ଦେଖ ତ, ନର୍ଦ୍ଧି ଆଉଛନ୍ ଯେ। ବାବୁ ଗୋ। କହ, କହ। ଆର୍ କଦମ ତଲେ ଥିବ ତୁମେ ବସି ଗୋ, ମୁଇଁ ଆରମି ରାଧିକା। ହଁ। ଇ ଅନ୍ଧାର ରାତି ହେ ଗଛ ତଲ୍ କେନେ ବୁଝେ, କେନ୍ତା କରି ବାବୁ ହେ ଅନ୍ଧାର ରାତି ଯିବେ? ବାବୁ ଲାଗି ଲାଇଟ୍ ଟେ ବି ନେବି। ଆମର ମନ୍ଦିର ବଙ୍ଗଲା ନ। ସତେ କେଁ? ଆମର ହେ ମନ୍ଦିର କେନ୍ ଦେବ? ହେନ୍ତା କାଁ? ଶୁଣୁ ତ। ସତ ଆନିଦେବ। ହାୟ ହାୟ। ଆର୍ କଦମ ତଲେ ଥିବ ତୁମେ ବସି ଗୋ, ମୁଇଁ ଆନମି ରାଧିକା। କଟା ଝୁଟା ସଫା କରିଥିବ ଗୋ, ମୁଇଁ ଆନମି ରାଧିକା। କଦମ ତଲେ ଥିବ ତୁମେ ବସି ମା, ମୁଇଁ ଆନମି ରାଧିକା। କଟା ଝୁଟା ସଫା କରିଥିବ ଗୋ, ମୁଇଁ ଆନମି ରାଧିକା। ହଏ କି ବାପ ଧନ। କହ, କହ। ଆର୍ ମତେ କାଣା ଆନିଦେବ ଜାନିଛ? କାଣା ଗୋ? ମୋର୍ ଲାଗି ଗୁଟେ ସମ୍ବଲପୁରୀ ଶାଢ଼ୀ ଭଲଟା ଗୁଟେ ଆନି ଦେଇଥିବ। ଆରୁ? ମୋର୍ ଲାଗି ମାଲିଟେ ଆନି ଦେଇଥିବ। ଆରୁ? ଆଉ ଇଟା କାଣା ନାଇଁ କହୁସନ୍ କାଁ? ଯେନ୍ ଲାଲ୍ ଲାଲ୍ ଦିଶୁଛେ। ଅଲତା। ସେ ଲାଲ୍ ଲାଲ୍ ଗୁଟେ ହୁନ୍ଦୁ କୁଚୁ ଆନିଦେବ, ଲାଲ୍ ଲାଲ୍ ଲିପଷ୍ଟିକ୍। ଏ, ଶୁଣ ତ, ତମେ ଟାଉନ୍ ଥି ରହୁଛ ବଲାଙ୍ଗୀରରେ। ତମର ଲାଗି ଗୁଟେ ମଶାରୀଟେ ଆନିଦେମୁ। ମଶା ମୁସି ନି ଚାବନ୍ ନ। ନାଇଁ ଗୋ ପିଲା, ଆମର୍ ଘରେ ଏସି ଲାଗିଛେ, ମଶା ନାଇଁ ଚାବନ୍। ନି ଚାବ? ଏସି ଲଗେଇଛୁ ଗୋ। ସଖା, ଆରେ କହ ମୋର୍ ସଜନୀ କହ। ହଁ, ହଁ। ଆରେ କହ ମୋର୍ ଗେହ୍ଲେ କହ। ସତେ? ଆନି ଦେଲେ ହେମି ମୁଇଁ ଗହ ଗହ। ଦେଖ ତ ଗୋ ମା, ମୋର୍ ପିଲା କେଡ଼େ ଗହ ଗହ। ଏ, ଆଗୋ, ଆଗୋ। ଆଘରୁ ବାବୁ ତମକୁ ଦିଆ ଛୁଆ କରୁଥିଲା କି ନି ଗୋ? ଦଉଥିଲେ ଯେ କାଁ କରବ ପିଲା, ଏଭେ ତ ନାଇଁ ଦେଲେ ଆରୁ। ଆନି ଦେଲେ ହେମି ମୁଇଁ ଗହ ଗହ। ତୁମେ ବେଶୀ ଦେଖେଇ ନାଇଁ ହୁଅ ଗୋ ଚପରାଟି। ହାୟ ହାୟ। ଏ ଆମର ଗଣ୍ଡା ଡାକୁଥିଲା ରାତିରେ କୁକୁରା ଗୁଡ଼ାଥି। ଆର୍ କହ ମୋର୍ ସଜନୀ କହ। କହ ମୋର୍ ସଜନୀ କହ, କହ ମୋର୍ ଗେହ୍ଲେଇ କହ। ଆନି ଦେଲେ ହେମି ମୁଇଁ ଗହ ଗହ, ଆନି ଦେଲେ ହେମି ମୁଇଁ ଗହ ଗହ। କାଇଁ କହନ। ହେ ତୁମେ ବେଶୀ ଦେଖେଇ ନାଇଁ ହୁଅ ଗୋ ଚପରାଟି। ହେ ତୁମେ ବେଶୀ ଦେଖେଇ ନାଇଁ ହୁଅ ଗୋ ଚପରାଟି। ଡମର ତଲିଆ ଲୋ, ଡମର ତଲିଆ ଲୋ, ଆଲୁ ଖାଇ ଖାଇ ଦୁତି ଧାଉରି ହେଲୁ। ଇ ବୟସେ କାହାକେ ତୁଇ ମନ କଲୁ ରେ ରସମାଲତୀ? ହା ଦେଖ। ଏ ଆମର ଗଞ୍ଜା ଡାକୁଥିଲା ରାତିରେ କୁକୁରା ଗୁଡ଼ାଥି। ଏ ତାସା ବାଲାକେ ଦେ। ସାହାଜ ପତର ହାତେ, ସାହାଜ ପତର ହାତେ, ବୁନା ଲୁଗା ଦେଇ ଧୁରବା କକା ଆନିଛେ ତୋତେ। ଛିରେ। ବୁନା ଲୁଗା ଦେଇ ଧୁରବା କକା ଆନିଛେ ତୋତେ। ହଏ। ତୋତେ କାକି ବଲମି ସତେ ଗୋ ରସମାଲତୀ। ମୁଇଁ ତୋତେ ପୁତୁରା ବଲମି ସତେ ଗୋ ରସମାଲତୀ। ଚାଚି। ପୁତୁରା। ତମକୁ କେନ୍ତା ଶାଢ଼ୀଟେ ଆନିଦେମି ଜାନିଛ? ବୋଲିକିରି ଆନିଦେବ ତ? ପୁରା 20 ହଜାରିଆ ସମ୍ବଲପୁରୀ ଶାଢ଼ୀଟେ ଆନିଦେମି। ସତେ? ହଏ, ହଏ, କଥାରେ କାଣା ଅଛେ ଜାନିଛ? ଶୁନ। ଆର୍ ଚାହା ପିଇବ ଫୁକି ଫୁକି, ପାନ ଖାଇବ କଲେ, ଆର୍ ଯେତେ ଶାଢ଼ୀ ପିନ୍ଧିଲେ ଭି ଆମ ସମ୍ବଲପୁରୀର ତଲେ। ବୁଝୁଛ? ବୁଝୁଛେଁ। ଆର୍ 10 ହଜାରିଆ ସମ୍ବଲପୁରୀ ଶାଢ଼ୀ। 10 ହଜାରିଆ ସମ୍ବଲପୁରୀ ଶାଢ଼ୀ, 10 ହଜାରିଆ ସମ୍ବଲପୁରୀ ଶାଢ଼ୀ। ଆର୍ ପଡ଼ିଥିବା ଦୁତି ଫୁଲର ଧଡ଼ି, ପଡ଼ିଥିବା ଦୁତି ଫୁଲର ଧଡ଼ି। ଦୁତି ଗୋ। ବାବୁ ଗୋ। ମୋର୍ ସୁନା, ମୋର୍ ଟୁନଟୁନୁ, ମୋର୍ ଟୁନଟୁନୁ, ମୋର୍ ମୁନଟୁନୁ, ମୋର୍ ଟୁନଟୁନୁ। ଦୁତି ଗୋ। ବାବୁ ଗୋ। ହେ ତୁମେ ପିନ୍ଧୁଥିବ କୋଚ୍ ମାରି ଗୋ ଚପରାଟି। ଏ ସତେ ଆକେ ପଛକେ ଦେଖି ଦେଖି ଗୋ ଚପରାଟି। କାଁ ହେଲା? ହିଟେଇ ପଡଲି, ହେଥିର୍ ଲାଗି ହେନ୍ତା ହେଇଗଲା। ତୋର ବାକେ କହିଦେମି। ସତେ? ଯେନ୍ ଉତ୍ପାତ ହଉଛୁ ଯେ। ସଖା ହୋ। ସଖା, ମୋର୍ ଦୁତି ସୁନା କାଁ କରି ହେଲେ ମନ୍ଦ କରବେ? ଆର୍ ଗୁଟେ ଜିନିଷଟେ ନେମି ବୋଲୁଛେ। କାଁ ଜିନିଷ? ହେଁ? ପିନ୍ଧିଥିବେ ବୋଇଲେ ମାଗୋ, କେନ୍ କାଲକା ପଲେଇ ଆଇଲେ ଛମ୍ ଛମ୍ ଯାଉଥିବେ। ଓ ବୋଇଲେ ପାଜଲ। ହଁ, ହେନ୍ତା ବୋଲି ଭାବୁଛେ। ତମର ଦୁତି ଲାଗି ମୁଇଁ ବି ନୂଆ ଜିନିଷଟେ ଦେମି। କାଣା ହୋ? ନୂଆ ଜିନିଷ ଦେମି। ହଏ। ବରଫ। ଆଁ? ବରଫ ଖରା। ଏଛେନି ଥଣ୍ଡା ବୋଲି ଗରମ ଲାଗୁଛେ କେଁ? ହେଥିର୍ ଲାଗି ତ ଝାଉଁ ଝାଉଁ ହେଲମେଟ। ସଖା ହୋ। ହେଲେ ତାହା ଦେମି। ଯାହା କହଲେ ତାହା ଦେମି, ଯାହା କହଲେ ତାହା ଦେମି। ଯଦି ରାଧା ନି ଦେବ ସଜନୀ, ଯଦି ରାଧା ନି ଦେବ ସଜନୀ। ସଖା, କାଁ ହେଲା ଯେ ମନ କରବେ? ମୋର୍ ଜୀବନ ଧର, କାଁ ହେଲା ଯେ ମନ କରବେ? କାଁ କରମି? ଜୁଟେ ହଉଛେ ପରେ। ଦେଖୁନ୍ ସାର୍। ଆଗୋ ମୋର୍। ସଖା, ହେ ତମକୁ ପାୟଲ ଘିନି ଦେମି ଗୋ ଚପରଟି। ଏ ରାମ ନା ଚପରାଟି। ଏ ତମକୁ ପାୟଲ ସାରେ ଘିନି ଦେମି ଗୋ ଚପରାଟି। ଆଗା ଆସ, ବୁଡ଼ବୁଡ଼ି ହେବୁ। ଆ, ନେ ବୁଡ଼ବୁଡ଼ି ହ। ଯେ ନା ଗୋ ସୁନା। ହଏ ଗୋ ବାବୁ। ଏଛିନି ଯିବ ତ? ସଖା, ଫେର୍ କାଁ ହେଲା? ସତେ ଯେ ଗୁଟେ କଥା। କହ, କହ। ମୋର୍ ଗୁଟେ କଥାଟେ ମାନବ ବେଲେ ଯିମି। କାଣା ଗୋ? କାସ୍ କର। କହ, କହ। ଆସ ତ ମୋର୍ କୁଲେ ଖା ବସ, ଆଜ୍ ଲାଷ୍ଟ ଗୋ। କଥା? ତୋର ଆଧାର ହେଇଯିବ ମୋର୍ ହେଇଥିର, ଆସ। ଆଁ? ସଥା? ଆଜ୍ ଥରେ ଗଲେ। ମୁଇଁ ବଏସି। ବିଶ୍ୱାସ ନାଇଁ କରସି କେଁ? କେନେ? ହଁ, ଦେ ଯେନ୍ ବିକ୍ ବିକ୍ କରୁଛେ, ହେନେ ପରେ। ଯେ ଦୂତୀ ଗୋ। ବାବୁ ଗୋ। ଏଛିନି ଯିବ ତ ମୋର୍ ସୁନା? ଯିମି ଗୋ ମୋର୍ ଧନ। ହେନ୍ତା କେଁ?